ଜଗନ୍ନାଥ ଗାଇଜ୍। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ଆଉ ସ୍ୱାଗତ କରୁଛେଁ ମୋର୍ ଗୋଟେ ନୂଆ ବ୍ଲଗ୍‌ରେ। ତ ଗାଇଜ୍, ଆଜି ମତେ ଷ୍ଟିଚିଂ କରବାର୍ ଅଛେ ବ୍ଲାଉଜ୍। ତ ଏଇଟା ମୁଇଁ ବ୍ୟାକ୍ ପାର୍ଟଟା ରେଡ଼ି କରି ସାରିଛେଁ ଗୋଟେ ବ୍ଲାଉଜ୍‌ର। ଏଇଟା କଟୋରୀ ବାଲା ଏ ଗାଇଜ୍, ତ କଟୋରୀ ବି ମୁଇଁ କଟିଂ କରି ସାରିଛେଁ। ତ ଏଇଟା ଷ୍ଟିଚ୍ କରି ସାରଲା ପରେ ମତେ ଫେର୍ ଛୁଆନିର ନୁଆ ବି ସଫା କରବାର୍ ଅଛେ ଗାଇଜ୍। ତ ଏନେ ଛୁଆନି ଖେଲୁଛେ, କାଏଁଯେ କି ନା ଏମର୍ଜେନ୍ସି ବ୍ଲାଉଜ୍ ଲାଗି ରବିବାର ଦିନ ମୁଇଁ ତାର୍ ନଖ ସଫା କରି ନି ପାରି, ଆଉ ମୋର୍ ନଖ ବି ସଫା କରି ନି ପାରି। ତ ଗାଇଜ୍, ଆଜି ବୁଧବାର ଏ, ତ ଆଜି ମୁଇଁ ତାର୍ ନଖ ସଫା କରମି। ତ ତାର୍ ଆଗରୁ ମତେ ପାଏନ୍ ଫେର୍ ଆନି ଯିବାକେ ପଡ଼ବା ବୋରିଂକେ, କାଏଁଯେ କି ନା ଆମର ଏନେ ସପ୍ଲାଇ ପାଏନ୍‌ଟା ବନ୍ଦ ହେଇଯାଇଛେ ଗାଇଜ୍, ତ ବୋରିଂକେ ଆନି ଯିବାକେ ପଡ଼ସି। ତ ହେଥିର୍ ଲାଗି ମତେ ଷ୍ଟିଚିଂ କରବାର୍ ଲାଗି ବି ଟିକେ ମୁସ୍କିଲ୍ ହଉଛେ। ଆଉ ମସିନ୍ ଯେହେତୁ ଘରେ ଅଛେ, ତ ଘରର୍ କାମ୍ ବି ଟିକେ କରବାକେ ପଡ଼ସି। ଆଉ ମସିନ୍ ଯଦି ଦୁକାନେ ରହେସି, ତ ମୁଇଁ ଘରକେ ବେଶୀ ନି ଆସେ, ଜଷ୍ଟ ଖାଲି ଖେଇ ଆସି। ତ ଭାବୁଛେଁ ଆଉ ଗୁଟେ ମସିନ୍ ଆନମି ବୋଲି, ତ ଦେଖାଯାଉ କାଣା ହଉଛେ। ଯଦି ମସିନ୍ ଆନମି ବେଲେ ଫେର୍ ମୁଇଁ ତମକେ ଭିଡ଼ିଓରେ ଦେଖାମି। ହେଲେ ଇହାଦେ ଫାଷ୍ଟ ମୁଇଁ ବ୍ଲାଉଜ୍‌କେ କମ୍ପ୍ଲିଟ୍ କରସିଁ ଗାଇଜ୍, କାଏଁଯେ କି ନା କମ୍ପ୍ଲିଟ୍ କରି ସାରଲେ ଏକା ଛୁଆନିକେ ନଖ କାଟମି ଆଉ ତାହାକେ ଗୁଧାମି। ତ ଆଜି ମା ନି ଗୁଧେ, କାଏଁଯେ କି ନା ତାର୍ ଗୁଟେ ଅଲଗା କାମ୍ ଅଛେ, ତ ସେ କାମ୍ କରବା। ତ ଛୁଆନିର ଦାୟିତ୍ୱ ମତେ ଦିଆହେଇଛେ ଆଜି। ତ ଆଜି ଷ୍ଟିଚିଂ କରବା ଟିକେ ମୁସ୍କିଲ୍ ହେବା ମୋର୍ ଲାଗି, ତ ତଥାପି କର୍ମା। ତ ଗାଇଜ୍, ଏ ବ୍ଲାଉଜଟା ହାତ କାମ୍ କରନି ଇହାଦେ। ମୁଇଁ ସକାଲେ ଯେନ୍ ବ୍ଲାଉଜଟା ଦେଖେଇଥିନି, ସେଟା କମ୍ପ୍ଲିଟ୍ କରିଦେନି ଗାଇଜ୍। ଏନ ଖାଲି କାଞ୍ଚ ବଟମ୍ କରବାର ଅଛେ, ତ ଏଇଟା କରମି ଇହାଦେ। ଆଜ୍ ଯେନ୍ଟା କଟିଂ କରବାର ଥିଲା ଗାଇଜ୍, ଆଜି ମୁଇଁ ଶୁଇଦେନି, ତ ମତେ ଉଠଲା ପରେ ଆଉ କଟିଂ କରବାର ଇଚ୍ଛା ନାଇଁ ଲାଗବାର୍। ଆଉ ଛୁଆନି ପାଖେ ବସିଛେଁ, ତ ଛୁଆନି ନଖ ବି କାଟବାର ଥିଲା ସକାଲେ, ତ ଘରେ କାମ୍ ଥିଲା ଗାଇଜ୍, ତ ହେଥିର୍ ଲାଗି ମୁଇଁ କାଟି ନି ପାରେ ତାର୍ ନଖ। ଘରେ ଯେତେବେଲେ ଇହାଦେ ମସିନ୍ ରଖିଛେଁ, ତ ନା ମୋର୍ କାମ୍ ପୁରା ବହୁତ ଗଡ଼ବଡ଼ ହଉଛେ, ପୁରା ବହୁତ ଗଡ଼ବଡ଼। ତ ମସିନ୍ ସେନିକେ ନେମି ବେଲେ ଛୁଆନି ନ କିଏ ରହବା? କାଏଁଯେ କି ମୋର୍ ନାନୀ ମା ଯାଇଛେ ଗାଁ। ତ ହେନ୍ତା କଥା ହେଇଯାଉଛେ ଗାଇଜ୍। ତ ଭାବୁଛେଁ ନାନୀ ମା ଆସ୍ଲା ପରେ ମସିନ୍ ଗୁଟେ ଆନ୍ମି। ତ ଇ ମସିନ୍ ଇନ ବି ଥିବା, ଆଉ ଗୁଟେ ମସିନ୍ ଦୁକାନେ ରଖ୍ମି। ତ ଯେତେବେଲେ ଛୁଆନି ନ କିହେ ନି ଥିବେ, ନା ଏନ୍ତା ହିଁ ନାନୀ ମା ଆଇଲେ ତ ନାନୀ ମା ଏକା ରହେସି ନା ଛୁଆନି ପାଖେ, ତ ମା କେନ୍ ଆଡ଼େ ଗଲେ ବି ଅସୁବିଧା ନି ହୁଏ କିଛି। ଷ୍ଟିଚିଂ କରସି। ହେଲେ ରାତି 7 ବାଜେ ଲାଗି କିନି ଘରେ ନାଇଁ କହେସନ୍। ତ ମତେ 7 ବଜେ ଏକା, ହଁ, 7 ବଜେ ତକ୍ ଏକା ସେ ଖୋଲା ରଖ୍ସି ଦୁକାନ ଗାଇଜ୍। ତ ସେନ ସିଲସି, ତାର୍ପରେ ଘରକେ ଆଏସି। ତ 7 ବଜାରୁ ମୁଇଁ ଆଉ ଷ୍ଟିଚିଂ ନି କରେ। ତ ମୁଇଁ ଆଉ ଗୁଟେ ମସିନ୍ ଆନ୍ମି ବେଲେ ଇନ ବି ଷ୍ଟିଚିଂ କରିପାରମି, ଯେନ୍ତା କି 8, 9, 10 ବଜା ତକ୍ ବି। ଯେତେବେଲେ ଏମର୍ଜେନ୍ସି ବ୍ଲାଉଜ୍ ଆଏସି, ତ ମତେ ହେନ୍ତା ଏକା ଷ୍ଟିଚ୍ କରବାକେ ପଡ଼ସି। ଆଉ ଯଦି ଗୁଟେ ମସିନ୍ ରହେବା, ତ ମୁସ୍କିଲ୍ ହେଇଯାଏସି ଗାଇଜ୍, ଏମର୍ଜେନ୍ସି ବ୍ଲାଉଜ୍ ଆସ୍ଲେ। ତ ଭାବୁଛେଁ ଆଉ ଗୁଟେ ମସିନ୍ ଆନ୍ମି ବୋଲି। ଏଇନ ଛୁଆନି ବସିଛେ ଗାଇଜ୍, ଦେଖୁଥିବେ। ତ ମୁଇଁ ଭିଡ଼ିଓ ବନଉଛେଁ, ତ ବୋଧେ ସେ ବୁଝି ପାରୁଛେ କି କେନ୍ତା ଯେ ନି ରଡ଼ବା, ନାଇଁ ବେଲେ ଏକା ରଡ଼ୁଥିସି ଗାଇଜ୍, ଆପଣମାନେ ତ ଦେଖିଛନ୍। ସେ ବୋଧେ ବୁଝି ପାରୁଛେ ନାଇଁ ଗଲା। ତ ହେନ୍ତା କଥା ଏ, ଯେନ୍ ବ୍ଲାଉଜ୍ ଦୁଇଟା ଷ୍ଟିଚ୍ କରିଥିନି, ତ ତାର୍ ଭିଡ଼ିଓ ଫାଷ୍ଟ ଦେଖିନିଅ, ଯେନ୍ଟା କି ଆଜି ସକାଲେ ଏକା କରିଥିନି। ତ ମୋର୍ କଷ୍ଟମର୍ ନେବେ, ତ ମୁଇଁ ହେଥିର୍ଲାଗି ସେଟା ଭିଡ଼ିଓ କରିଦେନି ଆଉ ରଖିଦେଇଛେଁ। ତ ସେଟା ଦେଖିନିଅ ତାର୍। ସୋ ଗାଇସ୍, ଗ୍ରୀନ୍ କଲର୍‌ର ବ୍ଲାଉଜ୍ ଆଉ ତାର୍ ବ୍ୟାକ୍ ସାଇଡ଼୍‌ରେ କିଛି ଏନ୍ତା ଡିଜାଇନ୍ କରାହେଇଛେ ଆଉ ଲେସ୍ ଦିଆହେଇଛେ। ତ ଏଇଟା ବିନା ଅସ୍ତର୍ ବାଲା ଏ ଗାଇସ୍, ତ ଟିକେ ପତଲା ଅଛେ, ତାର୍ ହାତେ ବି ଟିକେ ଏନ୍ତା ଡିଜାଇନ୍ ଦିଆହେଇଛେ। ଆଉ ଦେନ୍ ଏଟା ଅଛେ ଗାଇସ୍, ତାର୍ ବ୍ୟାକ୍ ସାଇଡ଼୍ ବି ଏନ୍ତା ଡିଜାଇନ୍ କରାହେଇଛେ ୱାନ୍ ସାଇଡ଼୍, ଆଉ ହାତେ ଏନ୍ତା ଡିଜାଇନ୍ ଅଛେ ଗାଇସ୍। ତ ଗାଇସ୍, ମତେ କହେଲେ ମୋର୍ କଷ୍ଟମର୍ ଯେ ଏଇଟା ଇ ବ୍ଲାଉଜ୍ ମତେ ଜଲ୍ଦି ଦରକାର୍ ଅଛେ, ତ ମୁଇଁ ବି ହଁ କହେନି ଆଉ ଜଲ୍ଦି ସେମାନକେ ଷ୍ଟିଚ୍ କରି କରି ରେଡ଼ି କରିଦେନି। ହେଲେ ସେମାନେ ଆଜି ସକାଲୁ ଆସବାର୍ କଥା, ହେଲେ ସନ୍ଧ୍ୟା ହେଇଯାଏସି ନ, ହେଲେ ସେମାନକର୍ ଦେଖା ନିନ। ତ ମୋର୍ କଷ୍ଟମର୍ ମାନେ ବି ମତେ ବହୁତ ହଡ଼ବଡ଼ି କରି ପକାସନ୍ ଗାଇସ୍, ଆଉ ଜଲ୍ଦି ଷ୍ଟିଚ୍ କରି ପକାସନ୍, ହେଲେ ସେମାନେ ନି ଆସନ୍ ଆନି। ତ ଆପଣମାନକର୍ ସାଙ୍ଗେ ଏନ୍ତା ହେସି କି ନି, ମତେ କମେଣ୍ଟରେ ବତାବେ। ଆଉ ଭିଡ଼ିଓ ପସନ୍ଦ ଲାଗଲେ ଗୁଟେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଦେଖା ହେବା ଆଉ ଗୁଟେ ଭିଡ଼ିଓରେ ଫେର୍ କିଛି ନୂଆ ବ୍ଲାଉଜ୍ ଡିଜାଇନ୍ ସାଙ୍ଗେ।